ଜୁହାର, ଜୟ ମା ସମଲେଇ। ମୁଇଁ ମାମିନା, ମାମି ସମ୍ବଲପୁରୀ ବ୍ଲଗ୍‌ର ଗୁଟେ ନୂଆ ଭିଡ଼ିଓକେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୋର୍ ଚ୍ୟାନେଲ୍‌ର ଆଜ୍ ଇଟା ଫାର୍ଷ୍ଟ ରେସିପି ଭିଡ଼ିଓ ଏ, ଯେନ୍ଟା କି ଦେଶୀ ଷ୍ଟାଇଲ୍ ଥି ପନିର୍ ମସଲା। ଆଶା କରୁଛେଁ ଆପଣମାନକେ ବହୁତ ଭଲ୍ ଲାଗ୍‌ବା। ପନିର୍ ମସଲା ଲାଗି ଆମକେ ଲାଗ୍‌ବା ଦୁଇଟା ସିମଲା ମର୍ଚି, ଗୁଟେ ବଡ଼୍ ସାଇଜ୍‌ର ପିଆଜ୍, ଇଟା ପନିର୍ ଅଛେ 400 ଗ୍ରାମ, ଇଟା ଜିରା ପାଉଡର, ଗରମ ମସଲା, କସ୍ତୁରୀ ମେଥି, ଅଦା ଲେସୁନ୍ ପେଷ୍ଟ, ପନିର୍ ମସଲା, ଇଟା କାଶ୍ମୀରୀ ଚିଲି, ଇଟା ହଲ୍‌ଦି, ଟମାଟୋ ସସ୍, ଇଟା 3 ଚାମୁଚ ଦହି, ମଗଜ ବୀଜା, କାଜୁ, ଇଟା ଟମାଟର ଗୁଟେ ବଡ଼୍ ସାଇଜ୍‌ର, ଇଟା ପିଆଜ ଗୁଟେ ବଡ଼୍ ସାଇଜ୍‌ର, ଇଟା ହେଲା ଗ୍ରେଭିର ଲାଗି। ଆସୁନ୍ ପହେଲା ଇ ତିନିଟାର ପେଷ୍ଟ କରିଦେମା। କାଜୁ, ମଗଜ ବୀଜା ଆଉ ଇଟା ଟମାଟର ଆଉ ପିଆଜର ପେଷ୍ଟ କରିଦେମା ଗ୍ରେଭିର ଲାଗି। ଇଟା ହେଇଗଲା ଆମର୍ ଗ୍ରେଭି। ଇଟା ଗ୍ରେଭି। ଏଖେନ୍ ପନିର୍‌କେ ତେଲ୍ ଥି ଛାନିଦେମା। ଦେଖୁନ୍, ଇଟା ପନିର୍‌ଟା ହେଇଗଲାନ, ପୁରା ଲାଲ୍ କରିକିରି କଲେ ସେଟା ପନିର୍‌ଟା ହାର୍ଡ ହେଇଯିସି। ଇଟା ଏଖେନ୍ କେତେ ବଢ଼ିଆ ସଫ୍ଟ ଥିସି। ଇଟା ଏଖେନ୍ ପନିର୍ ଛାନି ସାରଲା, ଇଟା ଏଖେନ୍ ସିମଲା ମର୍ଚିକେ ଛାନମା, ପିଆଜକେ ବି ଛାନିଦେମା, ତାର୍ ସାଙ୍ଗେ ଟିକେ ବାଗିର୍ ଭାଜିଦେମା। ଇଟା ପିଆଜ ଆଉ ସିମଲା ମର୍ଚିକେ ବି 2 ମିନିଟ୍ ଭାଜିଦେମା। ଦେଖୁନ୍, ଇଟା 2 ମିନିଟ୍ ହେଇଗଲା। 2 ମିନିଟ୍ ହେଲା ବାଦ୍ ଇଟା ହେଇଗଲା ପିଆଜ ଆଉ ସିମଲା ମର୍ଚିଟା। ଏଖେନ୍ ହେଇ ତେଲ୍ ଥିନ ଗ୍ରେଭିଟା ଇଟା ଇଏ କର୍ମା। ଗ୍ରେଭିଟା ଏଖେନ୍ ତେଲ୍ ଥି ଦେଲି। ଏଖେନ୍ ଗ୍ରେଭି ଥିନ ଇଟା ଦେମା ହଲ୍‌ଦି ଆଉ କାଶ୍ମୀରୀ ଚିଲି। ଆଉ ଇଟା ଦେମା ଅଦା ଲେସୁନ୍ ପେଷ୍ଟ। ଇଟା ଜିରା ପାଉଡର ଆଉ ଗରମ ମସଲା। ଇଟା ହେଲା ପନିର୍ ମସଲା। ଏତ୍କି ଦେଇକିରି ଇଟା ଏଖେନ୍ ତାର୍ ମସଲାଟା କଷମା। ଇଟା ଏଖେନ୍ 10 ମିନିଟ୍ ଭଲସେ କଷିଦେମା। ଇଟା ମସଲାଟା ମଝି ମଝିନେ ଥରେ ଥରେ ଘାଣ୍ଟି ଦଉଥିବେ, ନିଲେ ପୁଡ଼ିଯିବା। ଇଟା ଦେଖୁନ୍, ମସଲାଟା ଟିକେ ଟିକେ ହୋଇ ଆସଲାନ, ଆଉ ଟିକେ ଲାଗ୍‌ବା। ଦେଖୁନ୍, ମସଲାଟା ହୋଇ ଆସଲାନ। ଯେତେବେଲ୍ ଯାକର୍ ମାନେ କଢ଼େଇ ନୁ ନି ଛାଡ଼ବା ଯାକ, ହେତ୍କି ବେଲ୍ ଯାକର୍ ମସଲାଟା ଭାଜବେ। ଇଟା ଦେଖୁନ୍, କଢ଼େଇ ନୁ ଛାଡ଼ଲାନ। ଏଖେନ୍ ଇଟା ମସଲାଟା ମାନେ ହୋଇଗଲା ତାର୍ ଗ୍ରେଭିଟା। ଏଖେନ୍ ଦହି ଦେଇଦେମା। ଦହିନେ ପାନି ଟିକେ ଦେଇକିରି ଏଟା ଦେଇଦେମା। ଫେର୍ ମସଲାଟା ଭାଜମା। ଏଟା ପୁରା ଫୁଲ୍ ଗ୍ୟାସ୍ ଦେଇକିରି ଫେର୍ ମସଲାଟା ଭାଜିଦେମା। ମସଲାଟା। ଇଟା ଦହି ଦେଇ ସାରଲା ବାଦ, ଟିକେ ଭଜେଇ ହେଇଗଲା ବାଦ ଇଟା ଟମାଟୋ ସସ୍ଟା ଦେଇଦେମା। ଟମାଟୋ ସସ୍ଟା ଦେଇଦେଲା, ଟିକେ ଭାଜିଦେମା ଫେର୍। ଏଟା ଟିକେ ଭାଜିଦେମା। ଇଟା ସସ୍ ଦେଲା ବାଦ ଇଟା ହେଇଗଲାନ। ଏଖେନ୍ ଇଠାନେ ଦେମା, ମୁଇଁ ଭୁଲି ଯାଇଥିଲି, ଗୁରସ୍ଟା ଭୁଲି ଯାଇଥିଲି ଏତେଖନ୍। ଏଖେନ୍ ନାଦେ ଇଟା କହୁଛେଁ, ଇଟା ଗୁରସ୍ଟା ଦେଇ ଲାଗ୍ବା। ଇଟା ଗୁରସ୍ ଦେଲା। ତାର୍ ବାଦ ନୁନ୍ଟା ବି ମୁଇଁ ହେଠାନେ ଦେଖାବାର୍ ଲାଗି ଭୁଲି ଯାଇଥିଲି। ଏଟା ନୁନ୍ ଟିକେ ଦେମା, କମ୍ ଦେମା, କାଏଁଯେ କି ଟମାଟୋ ସସ୍ ଥି ବି ନୁନ୍ ଥିସି। ଆର୍ ଯିଏ ମିଠା ପସନ୍ଦ କରସନ୍, ମିଠା ଦେବେ, ଚିନି ଟିକେ ଦେଇଦେବେ। ଆର୍ ଯିଏ ମିଠା ପସନ୍ଦ ନି କରନ୍, ଚିନି ନି ଦେବେ। କାଏଁଯେ ଆମର୍ ଘରେ ମୋର୍ ଛୁଆ ବି, ବଡ଼୍ ଛୁଆ ବି ମିଠା ଟିକେ ପସନ୍ଦ କରସି, ମୋର୍ ହଜବେଣ୍ଡ ବି ମିଠା ଟିକେ ପସନ୍ଦ କରସନ୍, ଯେନ୍ଟା କି ଟିକେ ସ୍ଲାଇଟ୍ ଟିକେ ବାଗିର୍ ଟିକେ ଦେଇଦେଲି। ଏଖେନ୍ ପନିରଟା ମୁଇଁ ଯେନ୍ଟା ସବୁ ଛାନିଛୁଁ, ପନିର, ସିମଲା ମର୍ଚି ଆଉ ପିଆଜ, ସେଟା ଦେଇକିରି ଏଟା ଟିକେ ଏନ୍ତା ଘାଣ୍ଟି ଦେଲି। ଏଖେନ୍ ଇଟା ତାର୍ ଉପରେ ଦେଇଦେମା ଆମେ କସ୍ତୁରୀ ମେଥି। ଟିକେ ଘାଣ୍ଟି ଦେମା। ଇଟା ଆମର୍ ଏଖେନ୍ ହୋଇଗଲା, ଇଟା ଆମର୍ ପନିର ରେଡ଼ି, ପନିର ମସଲା ରେଡ଼ି। ଏଖେନ୍ ଇଟା ମୁଇଁ ଗୁଟେ ଇଟା ଇଏ ଜାଗାଥି ଢାଲି ଦଉଛେଁ। ଇଟା ମୁଇଁ ଜାଗାଥି ଢାଲିଦେଲି। ତାର୍ ଉପରେ ଆମେ କସ୍ତୁରୀ ମେଥି ଟିକେ ଏନ୍ତା ଦେଇଦେମା, ଯେନ୍ଟାକି ବହୁତ ବଢ଼ିଆ ସେଣ୍ଟ ଆଏସି, ବହୁତ ସୁନ୍ଦର ବି ଲାଗ୍ସି, ଖାଇଲା ବି ବହୁତ ଟେଷ୍ଟ ଲାଗ୍ସି। ରେସିପିଟା ଆପଣମାନକେ ବହୁତ ଭଲ୍ ଲାଗିଥିବା, ଆଉ ଭଲ୍ ଲାଗିଥିବା ହେଲେ କମେଣ୍ଟ କରିକି ବତାବେ। ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। ଜୁହାର।